ବନ୍ଧୁଗଣ, ଆଜି ଗଣଧାରଣାର 25 ଦିନ। କଣ୍ଟାବାଞ୍ଜି ତହସିଲ ଅଫିସ ସମ୍ମୁଖରେ ଦିନ ରାତ ସମସ୍ତ ଆମର କାର୍ଯ୍ୟକର୍ତ୍ତାମାନେ ଉତ୍ସାହରେ ସହଯୋଗ କରୁଛନ୍। ଖରା, ବର୍ଷା, ରାତିରେ ମଚ୍ଛର ଚାବୁଛେ, ଫିର୍ ବି ଆମେ ହାର ନାଇଁ ମାନବାର୍। ଆଉ ଇ ଧାରଣାକେ ଜାରି ରଖିଛୁଁ। ଯେନ୍ତା ଆପଣମାନେ ଜାନିଛନ୍, ଆମର୍ 16ଟା ଦାବି ଭିତରୁ ଦୁଇଟା ହଉଛେ ମୁଖ୍ୟ ଦାବି କି ଯେନ୍ମାନେ ଭୂମିହୀନ ଅଛନ୍ କଣ୍ଟାବାଞ୍ଜିରେ ତଥା ଆଖପାଖର ଯେନ୍ମାନଙ୍କର ମାନେ ବାସହୀନ ଅଛନ୍, ସେମାନକେ ଜାଗା ଯୋଗେଇ ଦେବାର୍ ଲାଗି, ଘର ଦେବାର୍ ଲାଗି, ଯାହା NAC ଆଗରୁ କହି ସାରିଛନ୍, ଦେମୁ ବୋଲିକିରି କାଗଜ ଖଣ୍ଡେ ଖଣ୍ଡେ ଦେଇଛନ୍। ତାର୍ ସାଙ୍ଗେ ସେହି ପୁରା କରବା କଥା ନାଇଁ କରବାର୍। 2 ନମ୍ବର ଦାବି ହେଲା କଣ୍ଟାବାଞ୍ଜିର ବହୁତ ଦିନ ଧରିକିରି ଯେନ୍ମାନେ ପଟ୍ଟାଦାର ଆକାରେ ରହିଛନ୍, ସେମାନକେ ରୟତି କରବାର୍ ଲାଗି। ଇତାର୍ ସାଙ୍ଗେ ଯେନ୍ ଅନ୍ୟାନ୍ୟ 16ଟା ଦାବି ହେଲା, ପିଇବାର୍ ପାଏନ୍ ହେଲା, ଲାଇଟ୍ ହେଲା, କାଞ୍ଜି ହସ୍ ହେଲା ଇତ୍ୟାଦି, ତ ଇ ଦାବିକେ ପୁରା କରବାର୍ ଲାଗି ଆମେ ଜାରି ରଖିଛୁଁ ଧାରଣା। ହେଲେ ନିର୍ବାଚନ କାଲିର୍ ଘୋଷଣା ହେଲା, ଯେହେତୁ ନିର୍ବାଚନ ଆଚରଣ ବିଧି ରହିଛି, ଗୁଟେ ରାଜନୈତିକ ଦଲ ହିସାବରେ, ଗୁଟେ ଦାୟିତ୍ୱପୂର୍ଣ୍ଣ ରାଜନୈତିକ ଦଲ ହିସାବରେ ଆମେ ରାଜନୈତିକ ଯାହା ଅଛି ନିୟମ ଆର୍ ନିର୍ବାଚନ ଆଚରଣ ବିଧିର ସେ ସମସ୍ତ ପାଳନ କରବାର୍ ଲାଗି ଆସନ୍ତା କାଲି ସୋମବାର ଦିନ ଆମେ ଆମର୍ ତରଫରୁ କଣ୍ଟାବାଞ୍ଜି ତହସିଲଦାରକେ ଲେଖିକରି ଦେମୁ କି ନିର୍ବାଚନ ସରବାର ପର୍ଯ୍ୟନ୍ତ ଆମେ ଏଟାକେ ସ୍ଥଗିତ ରଖୁଛୁଁ। ନିର୍ବାଚନ ଆଚରଣ ବିଧି ସରଲେ ଫେର୍ ଥରେ ଇ ଆନ୍ଦୋଳନକେ ଜାରି ରଖମୁ। ସେଥିର୍ଲାଗି ଆପଣମାନେ ଯେନ୍ମାନେ ଆମକେ ସାଥ୍ ଦେଇଛନ୍, ସାଥ୍ ଦଉଛନ୍, ଯେନ୍ମାନେ ଆମକେ ଦେଖୁଛନ୍, ସେ ସମସ୍ତଙ୍କୁ ଅନୁରୋଧ, ଯାର୍ ପାଖେ ଯଦି ସମୟ ଅଛେ, ଟିକେ କାଲି ସୋମବାର ଦିନ 10 ବଜେ ଏଠାନେ ଟିକେ ଜମା ହେମା, ଆଉ ଆମେ ଲିଖିତ ଆକାରେ ଦେମା। ଆଉ ଆମର୍ ଯେନ୍ ଦାବି ଗୁଡ଼ାକ ରହିଛେ, ତାକେ ମଜବୁତି ପ୍ରଦାନ କର୍ମା। ଇଟା ନାଇଁ ଭାବୁନ୍ କି ଆନ୍ଦୋଳନ ସରିଗଲେ ଆମର୍ ଦାବି ସରିଗଲା, ବିଲକୁଲ ନାଇଁ ସେ। କାରଣ ଆମେ ନୂଆ କଥା କିଛି ମାଗବାର୍ ନାଇଁ କି ନୂଆ କଥା କିଛି କରବାର୍ ନାଇଁ। ଯାହା ଯାହା ସରକାର କହିଛନ୍, ସେଟା କରବାର୍ ଲାଗି ଆମର୍ ଯେନ୍ ହକ୍ ଅଛେ, ହକ୍ ପାଇବାର୍ ଲାଗି ଆମେ ଏ ଆନ୍ଦୋଳନ ଜାରି ରଖୁଛୁଁ। ଆଉ ଅନେକ ଏନ୍ତା ଆନ୍ଦୋଳନ ମାନେ ବି ହେଇଯାଇଛେ ଅତୀତରେ, କେନ୍ଟା ଜଲଦି ପୁରା ହେସି ତ କେନ୍ଟା ବିଳମ୍ବରେ ହେସି। ତ ଇ କଥା ବି ନିଶ୍ଚିତ ଭାବରେ ପୁରା ହେବା। ଆମେ ଅତୀତରେ ଅନେକ ଆନ୍ଦୋଳନର ସାମ୍ନା କରିକରି ପୁରା କରିଛୁଁ। ଇ କଥାର ବି ଆମେ ଆପଣମାନକେ କଥା ଦଉଛୁଁ କି ଯେନ୍ ହକ୍ ଆପଣ ପାଇବାର ଯୋଗ୍ୟ, ସେଟା ନିଶ୍ଚିତ ଭାବରେ ପାଇବେ। ପଟ୍ଟାଦାରକେ ରୟତି କରାଯିବା, ଭୂମିହୀନକେ ଘର ଦିଆଯିବା, ଇ ଆନ୍ଦୋଳନକେ ଜାରି ରଖମା। ବନ୍ଧୁଗଣ, ଆଶା କରୁଛୁଁ ଆସନ୍ତା କାଲି ସୋମବାର ଦିନେ 10 ବଜେ ଏନେ ଜମା ହେମା ଆଉ ସମ୍ମାନପୂର୍ବକ ଇ ଆନ୍ଦୋଳନକେ ସ୍ଥଗିତ ରଖମା। ଆପଣ ସମସ୍ତଙ୍କୁ ଆମେ ଇ ଆନ୍ଦୋଳନ ସ୍ଥଳରୁ ନିମନ୍ତ୍ରଣ ଦଉଛୁଁ, ଆସୁନ୍ ଆଉ ଇ ଆନ୍ଦୋଳନରେ ସହଭାଗିତା କରିକରି ଆଗକେ କାର୍ଯ୍ୟକ୍ରମ ନିର୍ଦ୍ଧାରିତ କେନ୍ତା କର୍ମା, ସେ ଉପରେ ବି ଆପଣମାନେ ମତାମତ ଦେବେ। ନମସ୍କାର।